ଏ ନନି। ହଁ। ହା ଡଙ୍ଗର ତଲେ ଝରନ୍ ପାନି ବୁହେ ଖଲ ଖଲ, ବୁହେ ଖଲ ଖଲ। ଏ ମା, ସତେ କେଁ ଲୋ ବହୁ? ହଁ ଲୋ ନନି। ସେ ଡଙ୍ଗର ତଲେ ଝରନ୍ ପାନି ବୁହେ ଖଲ ଖଲ ମା, ବୁହେ ଖଲ ଖଲ। ହେ ମୋର୍ ସୁରବନି ଲୋ, ମୋର୍ ଗେହ୍ଲି ରାନୀ ଲୋ, ବେଲ୍ ହେଲାନ, ଘରକେ ଯିମା ଚାଲ। ଯିମା ହେ ମା, ନାଇଁ ଗଲେ ଆର୍ ବାଟ ଅଛେ କାଁ? ଏ ନନି, ତୁମର ଦାଦା ଯଦି ଜାନଲେ, ହେ ଉଠଲା ବଢ଼ିଆ ନାଇଁ ରଖନ୍ ଲୋ ନନି। ହା ଡଙ୍ଗର ତଲେ ଝରନ୍ ପାନି ବୁହେ ଖଲ ଖଲ, ବୁହେ ଖଲ ଖଲ। ଡଙ୍ଗର ତଲେ ଝରନ୍ ପାନି ବୁହେ ଖଲ ଖଲ ମା, ବୁହେ ଖଲ। ଏ ମୋର୍ ଗେହ୍ଲି ରାନୀ, ଏ ମୋର୍ ସୁନ୍ଦରୀ ନନି, ଏ ମୋର୍ ସୁରବନି, ବେଲ୍ ହେଲାନ, ଘରକେ ଯିମା ଚାଲ। ଏ ମୋର୍ ଗେହ୍ଲି ରାନୀ, ଏ ମୋର୍ ସୁର ନନି, ଏ ମୋର୍ ଫୁଲକି ନନି, ବେଲ୍ ହେଲାନ, ସମିଆ ହେଲା, ଘରକେ ଯିମା ଚାଲ। କେନ୍ତା ହଉଛେ ଆଜ୍ଞା? ଭଲ୍ ନାଇଁ ଲାଗ୍ବା? ଏ ବୁଆ, ଉଡ଼ି ଉଡ଼ା କରି ଆଇଲେ ତମର ଆଜ୍ଞା। ହେ ନନି, ଆର୍ କେନ୍ତା ହେବା ବୋଲୁଛେଁ? ସାର୍ ଉଡ଼ିଛନ୍ ଯେ ଦେଖି ନି ପାରବାର୍ ସେମାନେ। ହଏ, ଛେ ନନି, ଆଜ୍ଞା ମାନେ ଆସିକରି କିଛି କିଛି ମୁଦ୍ରା ଅର୍ପଣ କରିଛନ୍। ହଏ। ସେ ମା ନାରାୟଣୀ, ସେ ମା ଦୁର୍ଗା, ସେ ମା ମହିଷା ମର୍ଦ୍ଦିନୀ ସବୁବେଳେ ଘଣ୍ଟ ଘୋଡ଼େ ରଖିଥାଉନ୍। ହଁ। ବଡ଼ ଆନନ୍ଦେ କବା। ହରି ବୋଲ। ଆଉ ଥରେ। ହରି ବୋଲ। ଛେ ନନି। ହଏ। ଇ ଗୁଟେ କଥା ମନେ ରଖିଥ। ଇବା କାଁ କଥା? ହଏ। ଆର୍ ନାରୀ ଜାତି ପରା ବୁଲା ନୁହେଁ ସତେ ଭଲ୍, ମନି ନୁହେଁ ସତେ ଭଲ୍, ମନି ନୁହେଁ ସତେ ଭଲ୍। ଟୁକେଲ୍ ଅଛ ନାଇଁ ଜାନୁଛ, ହେଇଯିବା ଲୋ କାଲ। ନାରୀ ଜାତି ପରା ବୁଲା ନୁହେଁ ସତେ ଭଲ୍, ନନି ନୁହେଁ ସତେ ଭଲ୍, ମନି ନୁହେଁ ବନି ଭଲ୍। ଗୋପପୁରେ ଜାନି ଗଲେ ହେଇଯିବା ଲୋ କାଲ। ତୁମର ଦଦା ଜାନି ଗଲେ ଦେବେ ଲୋ, ଏ ବନି। ହେ କେନ୍ଦୁ ବାଡ଼ିକେ ମନେ ରଖିଛ କି ପାସରି ଦେଲ ନା? ଆର୍ ମନେ ରଖିଛେଁ। ସେ ବୁଢ଼ା, ତମର ସେ ଦାଦା, କେନ୍ତାଟା ଜାନିଛ କାଁ? ତାର ପାଚେନ୍ ମୁଡ଼େ ଡେଙ୍ଗ୍ ହେଇଛେ। ଧଇଲା ଗେଡ଼ା ବୋଲେ ଛାଡ଼ଲା। ହେ ନନି, ତୁମର ଦାଦା ଜାନି ଗଲା ଛାଡ଼ି ଯିବା ଗେଲା, ମନି ନିଭି ଯିବା ଗେଲା, ମନି ଛାଡ଼ି ଯିବା ଗେଲା। ବେଲ୍ ହେଲାନ, ସମିଆ ହେଲା, ବେଲ୍ ହେଲାନ, ସମିଆ ହେଲା, ଘରକେ ଯିମା ଚାଲ। ଡଙ୍ଗର ତଲେ ଝରନ୍ ପାନି ବୁହେ ଖଲ ଖଲ, ବୁହେ ଖଲ ଖଲ। ଡଙ୍ଗର ତଲେ ଝରନ୍ ପାନି ବୁହେ ଖଲ ଖଲ ମା, ବୁହେ ଖଲ ଖଲ। ସୁନ୍ଦରୀ ବନି, ହେ ମୋର୍ ସୁନ୍ଦରୀ, ହେ ମୋର୍ ଟିକେ ନନି, ବେଲ୍ ହେଲାନ, ସମିଆ ହେଲା, ଘରକେ ଯିମା ଚାଲ। ମାମୁଁ ଘର ନାଇଁ, ନାଇଁ ଛାଡ଼ଲା ନାଇଁ। ହଁ। ତମର ଦାଦା ଯଦି ଜାନଲେ, ହଁ, ନାଇଁ ରଖିଦିଅନ ନନି। ହଁ। ହେ ବାଟେ ବାଟେ ଯିମା ଯାଉଁ। ଚଲ। ହେ ନନି। ହ୍ୟାଲୋ। ଏତେ ହେଲେ କୁହ ନାଇଁ କାମ ଘରକେ ନାଇଁ ଛାଡ଼ବେ। ନାଇଁ ଛାଡ଼ ନାଇଁ ଯେ ଗୋ। ଆଗୋ ନାଇଁ ଛାଡ଼ବାରଟା ଛାଡ଼ଦେ। ମତେ ବଫୁ ନାଇଁ ଲାଗୁଛେ ରେ ମା, ଭିଟାମିନ୍ ଅଧା ଦିଅ। ସେ ମାମୁ ବୁଆ। ହେ ନେଇ ଛାଡ଼। ହଁ। ହେ ନେଇ ଛାଡ଼ ମୋର ମାମୁ ଗୋ ମୋର। ହେ ତମକୁ କରୁଛେ ଲାଖେ ଜୁହାର। ନାଇଁ ଛାଡ଼ବ ଯେ। ଆରେ ବୁବରା ଆଶା କରୁଛେ। ମାମୁ ବୁଆ, ତମେ ହେନା ନାଇଁ ଛାଡ଼ ନାଇଁ କାଁ ବୋଲୁଛେ। ହେ ପିଲା। ଓ ସଡ଼ୁ। ସେ ଆଜ୍ଞାକୁ ସେ ମା ମାହେଶ୍ୱରୀ, ସୁରେଶ୍ୱରୀ, ମା ମାଣିକେଶ୍ୱରୀ ଘଣ୍ଟ ଘରେ ରଖିଥାଉ। ହେନ୍ତା ଧନ ଜନକ ଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ, ବୋଲ ଆନନ୍ଦେ କୁମାର। ଆଉ ଥରେ। ହରି ବୋଲ। ହେ ନେଇ ଛାଡ଼ ମୋର ମାମୁ ଗୋ ମୋର। ହେ ତମକୁ କରୁଛେ ଲାଖେ ଜୁହାର। ମାମୁ ବୁଆ। ହେ ପିଲା, ନନ୍ଦ ଭାଉଜ ବଡ଼ି ଏକଲା ଅଛୁ। ଆଉ ପଛେ କେହି ନାଇଁ ଗୋ ମାମୁ। ବୋଧେ ପୁରା କଣା ହେଇଯାଉଛି। ଏ ମା, କେତେ ରଖିଛେ ସୈନ୍ୟ ଦଳ ଦେଖୁଛୁ କି ନି? ସତୀ। ନାଇଁ ବୋଇଲେ ଉପରେ ଉପରେ ନେଇ ଛାଡ଼ବେ ତମକୁ। ଏ ନଣୀ। ଭର୍ତ୍ତି କରି କହେ ମାନେ କେ? ହ୍ୟାଲୋ। ହେ ନେଇ ଛାଡ଼ ମୋର ମାମୁ ଗୋ ମୋର। ହେ ତମକୁ କରୁଛେ ଜୁହାର। ଏ ମା, ତମର ବହୁତ ଭକ୍ତି ଅଛେ ମା। ହରେ ଗୁରା ଗୁରା ଗାଲ ମୋର ଥିପି ପଡ଼େ ଲାଲ। ଦେଖି କରି ରଙ୍ଗା ପିରେ ହେଉଛନ୍ ପାଗଳ। ଗୁରା ଗୁରା ଗାଲ ମୋର ଥିପି ପଡ଼େ ଲାଲ। ଦେଖି କରି ରଙ୍ଗା ପିରେ ହେଉଛନ୍ ପାଗଳ। ହେ ମୋର ଖୁଆଜି ଛାତି ହେଉଛେ ମା ଉପରତନ। ମାମୁ ବୁଆ, ଆରେ କେତେ ଗୁଡ଼ଗୁଡ଼ା କରବ ବୋଲୁଛେ। ହେ ନେଇ ଛାଡ଼, ହେ ନେଇ ଛାଡ଼ ମୋର ମାମୁ ଗୋ ମୋର। ଲାଖେ ଜୁହାର ବୁଆ, ଛାଡ଼ ମୋର ମାମୁ ଗୋ ମୋର। ଲାଖେ ଜୁହାର। ସେ ମାମୁ ବୁଆ। କାଣା ହେଇଛେ ଜାଣିଛ? କାଁ ହେଇଛେ? ଏଇ ଧନ, ଜନ ଆର୍ ଯୌବନ। ହଁ, ହଁ। କେବେ ହେଲେ ଚିରଦିନ ଲାଗି ନୁହେଁ ଗୋ ମାମୁ। ମା। ସମସ୍ତଙ୍କର ଗୁଟେ ବୟସ ଥିସି। ହଏ, ହଏ। ସମୟ ଥିସି। ହଁ। ହେ ପିଲା। ଆର୍ ଦିନ ବଳି କରି ଥିସି। ହଁ ଗୋ। ଯଦି ସମୟ ଚାଲିଗଲେ, ହଁ। ଏଇ ବୟସ ଚାଲିଗଲେ, ହଁ। କେହି ନାଇଁ ପଚରନ୍ ଗୋ ମାମୁ। ଏ ମା, ସତ୍ କହୁଛ। କାଣା ହେଇଛେ ଜାଣିଛ? କାଁ ହେଇଛେ? ହେ ଜବାନୀ ଜୀବନ ଥି ଥରେ ଆଏସି। ମୋରଟା ଦୁଇ ଦୁଇ ଥର ଆଉଛେ, ଦୁଇ ଦୁଇ ଥର। ମୋରଟା ଦୁଇ ଥର ଆଉଛେ। ଆର୍ କନକ ଲାଗି ଗଲେ ମହତ ସରି ଯାଏସି। ହେ ନନୀ, ଦେଖି ଚାହିଁ କରି ବାଟ ଚାଲ। ନାଇଁ କାଁ ଗୋ ମାମୁ, ଆମେ ସିନା ବିବାହିତା ନାରୀ, ବାଟେ ବାଟେ ଯିବା। ଏ ନନୀ, ତମେ ହଉଛ ଟିଣା ଟୁକେଲ, ଆଜି ନା ହେଲେ କାଲକେ ଘର କରି ଯିବ। ଏ ନନୀ, ଏନ୍ତା ଯଦି ଚଲନ ବଲନ ଥିବା, ତମର ଶାଶୁ ଘରେ କାଁ ବୋଲବେ? ଦେଖ ରେ, ହଁ। ତାଙ୍କର ଭାଉଜ କିଛି ଶିକ୍ଷା ଦୀକ୍ଷା ନାଇଁ ଦେଇ କାଁ ବୋଲବେ? ଅସ୍କଟେଲଟା, ଅସ୍କଟେଲଟା ବୋଲବେ, ଢୁରା ଛୁଚି। ହଁ। ଜବାନୀ ଜୀବନ ଥି ଥରେ ଆଏସି। କଳଙ୍କ ଲାଗି ଗଲେ ମହତ ସରି ଯାଏସି। ସବୁ ଖାଏସି। ଧରି ଚାଖି ଦେଲେ ନାଇଁ ହେସି। ଚୁମୁକ୍ ଚୁମୁକ୍ ନାଲି ଚାଉଲ ଲହରା ଚମର, ସବୁବେଳେ ହେଉଥିସି ମୁଇଁ ହରବର। ନାନୀ, ଛାଡ଼। ହେ ପିଲା, हमर ନନୀ କେ ହେ ଗାଁ ଛାଡ଼ି ଦେଇ କରି ଆସବ? ନାଇଁ ଛାଡ଼ବାଟା ଛାଡ଼ ଦେଇଛେଁ ରେ ମା। କେଁ ହେଲା? ମନେ ସେ ସୁଖ ଦେଲାଟା ନାଇଁ ନ। ମାମୁଁ ବୁଆ। ଆର୍ ଚୁମୁ ଚୁମୁ ଚାଲିତା ମୋର ଲହରା, ସବୁବେଳେ ହେଉଥିସି ମୁଇଁ ହର। ଚୁମୁ ଚୁମୁ ଚାଲିତା ମୋର ଲହରା, ସବୁବେଳେ ହେଉଥିସି ମୁଇଁ ହର। ହେ ପିଲା ଖୁଏଇ ପିଏଇ ପଠାମି ଗୋ, ଚିନ୍ତା ନାଇଁ କର। ହେ ନେଇ ଛାଡ଼। ଓହୋ! ମାମୁଁ ବୁଆ, ଆଜ୍ଞା ମନମୁଗ୍ଧ କରି କିଛି କିଛି ମୁଦ୍ରା ଅର୍ପଣ କରିଛନ୍। ହଁ। ସେ ମା ମାହେଶ୍ୱରୀ, ସୁରେଶ୍ୱରୀ, ମା ମାଣିକେଶ୍ୱରୀ, ମା ବୃନ୍ଦାବତୀ, ହଁ, ସବୁବେଳେ ଘଣ୍ଟ ଘୋଡ଼େଇ ରଖିଥାଉନ୍। ଦୁଃଖ ଯାଇ ସୁଖ ପ୍ରାପ୍ତି ହଉ, ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହଉ। ହଁ। ବଡ଼ ଆନନ୍ଦେ ଏକବାର। ହରି ବୋଲ। ହରି ବୋଲ। ସେ ନନୀ, ମାମୁଁ ଘର ନାଇଁ ବୋଲୁଛ? ସେ କାଣା ଅଭାବ ବୋଲୁଛେ? ଇ ମା, କାଣା ଅଭାବ ହେଇଛେ ତମର? ଏ ମା, କାଣା ଅଭାବ ହେଇଛେ, ସେ ସୁଖ ଦେଲାଟା। ପହଲା ସେଟା କାଣା? ମନେ ଟଙ୍କା ପଇସା ନାଇଁ ନ। ସେ ମାମୁଁ ବୁଆ, ହଁ, ହେଥି ଲାଗି ଚିନ୍ତା କରୁଛ? କେନ୍ତୁ ଲାଗି ତ? ହେ ପିଲା। ତେଲ ପକାମି ପଛେ ଥର ଖାତୁ ମତ ଗାଡ଼ି। କାହା ଗାଡ଼ି, କାହା ଗାଡ଼ି ନା ହୋ? ମାମୁଁ ବୁଆ। ହେ ପିଲା। ହେତା କଟା ଭଟଭଟି ଅଛେ ପରେ। ହେ ତେଲ ପକାମୁ ପଛେ ଧର ଖାତୁ ମତ ଗାଡ଼ି। ତେଲ ପକା ପୁକି ଦେବ, ହେଲେ? ହେଲେ ଫେର କାଣା ହେଲା? ମୋର ଫେର ଭିତରିଆ କଥା ଅଛେ। ହେ ମା, କାଁ କଥା ବୋଲୁଛେ? ତେଲ ପକା ପୁକି ଦେବ ମାନୁଛେ। ହଏ। ହେଲେ ଫେର ଭିତରିଆଟା ଅଛେ। ହେ ନନୀ, କାଣା କହୁଛନ୍ ବୋଲୁଛେ? ଟଙ୍କା 60ଟା ଦେବ ଯେ ଗୁଟେ କାମଟେ ଅଛେ ଗୋ। ସେ ପିଲା। 60 ଟଙ୍କା। ସତୀ? ଆର୍ ଟିକେ ଭଜନା ହେଇକିରି ଯାଅ ଟିକେ। ମାମୁଁ ବୁଆ, ହେ ତେଲ ପକାମି ପଛେ ଧର ଖାତୁ ମତ ଗାଡ଼ି। ପରେ ମତେ ପିଲା ଆଏ ପଛାଡ଼ି ବୁଆ। ସମିଆ, ସମିଆ ଯାଉଛେ ଗଡ଼ି। ହେରା ଯାଉଛେ ରଘୁନାଥୀ ଆସୁଛେ ମାଡ଼ି। ତେଲ ପକାମି ପଛେ ଧର ଖାତୁ ମତ ଗାଡ଼ି। ଚାହେଁ କରି ମତେ ପିଲା ଆଏ ପଛାଡ଼ି। ସମିଆ, ସମିଆ ଯାଉଛେ ଗଡ଼ି। ହେରା ଯାଉଛେ ରଘୁନାଥୀ ଆସୁଛେ ମାଡ଼ି। ହିରୋ ଲେଖେ ଚଢ଼ୁଥିବ ହିରୋ ଗ୍ଲାମର, ପୂର୍ଣ୍ଣିମାର ଉଡ଼ୁଥିବ ଫର ଫର। ହିରୋ ଲେଖେ ଚଢ଼ୁଥିବ ହିରୋ ଗ୍ଲାମର, ପୂର୍ଣ୍ଣିମାର ଉଡ଼ୁଥିବ ଫର ଫର ଫର। ଆର୍ ଗାଡ଼ି ଚଢ଼ୁଥିବ ମାମୁଁ 60-70। ହେ ପିଲା, ହେ ନେଇ ଛାଡ଼, ହେ ନେଇ ଛାଡ଼ ମୋର୍ ମାମୁଁ। ଏନେ ଆଡ଼େ ରେ ଯା। ମାମୁଁ ବୁଆ, ସେ ମାଉସୀ ଗୋଟେ ମନ ମୁଗ୍ଧ କରି କିଛି ମୁଦ୍ରା ଅର୍ପଣ କରିଛନ୍। ସେ ମା ମାହେଶ୍ୱରୀ, ସୁରେଶ୍ୱରୀ, ମା ମାଣିକେଶ୍ୱରୀ, ତାଙ୍କର ବାଗି ଇଟା ଗୋଟେ କାଣା ଜାଣିଛ? ଗୋଟେ ଲକ୍ଷ୍ମୀ ଗୋ ମାମୁଁ। ପୁରା। ଗୋଟେ ଘରର ଲକ୍ଷ୍ମୀ। ହଁ। ଏନେ ଯେତ୍କି ଉପସ୍ଥିତ ଅଛନ୍, ହଁ। ସମସ୍ତେ ଜଣେ ଜଣେ ଲକ୍ଷ୍ମୀ। ହଁ। ଏ ପିଲା, ଏ ମା'କେ ଯଦି ସେବା ନାଇଁ କର୍ମା, ଏ ସଂସାରେ ଆର୍ ମା ବୋଲି କାହାକେ ମାନମା ବୋଲୁଛେଁ? ଏ ମା, ମାମୁଁ ବୁଆ, ହେ ଦୁନିଆକେ ଯେ ଆନିଛେ, ହଁ। ହେ ଭୂମି ପୃଷ୍ଠକେ ଯେ ଆନିଛେ, ହଁ। ସେ ହେଉଛେ ଜଗତର ଜନନୀ, ମହିଷାମର୍ଦିନୀ, ଦୁଃଖହାରିଣୀ, ହଁ। ମା ଗୋ ପିଲା। ଓହୋ! ଆମେ ଯେନ୍ଟାକେ ମା ବୋଲି ମାନୁଛୁଁ, ହଁ। ସେଟା ହଉଛେ ପଥର। ହଁ। ଆର୍ ଯେନ୍ଟା ଆମକେ ଧରତୀକେ ଆନୁଛୁଁ, ବାସ୍। ସେଟା ହଉଛେ ମା ଗୋ ମାମୁଁ। ହେଇ। ଯଦି ଆମର ଜନ୍ମ କଲା ମା'କେ ପୂଜା ନାଇଁ କର୍ମା, ହଁ। ହେ ମୂର୍ତ୍ତିକେ ପୂଜା କରି କରି ଲାଭ କାଣା? କିଛି। ହେ ପିଲା, ସେମାନଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତି ହଉ ବୋଲ, ହଁ। ଆନନ୍ଦେ କୁମାର। ହରି ବୋଲ। ଆଉ ଥରେ, ଚେନନି। ହରି ବୋଲ। ଇହାଦେ ହେଟା ମାମୁଁ ଘରକେ କହନା ଏକା ବୋଲୁଛେ। ବନେ ବନେ ଲାନ ନନି। ନା ଗୋ। ଏ ଗଡ଼ସୁ କେତେ ବେଲେ ଛାଡ଼ ବୋଲୁଛେ? ଆରେ ଗାଡ଼ସୁଆ କେନ୍ତା ବୋଲସୁ? ଥଣ୍ଡା ଚାପି ଆଇଲାନ। ଖାଲି ଗାଡ଼ସୁଆ ନ ବୋଲବା। ଆର୍ ଦୁସରି କେନ୍ତା ହେଲେ କହେଲା କି ନି ହୋ? ଛେ ନନି। ହଁ। କାଁ ବୋଲୁଛନ୍ ମାମୁଁ ଘର? ଯେନ୍ ଆଗୋ ବାବଲୁ ଢୁଲିଆ। ଏ ମା କାଏଁ ଆମର୍ ଘରକେ ନେଇ ଛାଡ଼। କାଣା କାଣା ଦେବ ବୋଇଲେ? ଯେନା ଲୋ। ଭିଟାମିନ୍। ହେ ନନି। ହଁ। ହା ଡଙ୍ଗର ତଲେ ଝରନ୍ ପାନି ବୁହେ ଖଳ ଖଳ, ବୁହେ ଖଳ ଖଳ। ଏ ମା, ସତେ କେଁ ଲୋ ବହୁ? ହଁ ଲୋ ନନି। ସେ ଡଙ୍ଗର ତଲେ ଝରନ୍ ପାନି ବୁହେ ଖଳ ଖଳ ମା, ବୁହେ ଖଳ ଖଳ। ହେ ମୋର୍ ସୁରମଣି ଲୋ, ମୋର୍ ଗେହ୍ନି ରାନୀ ଲୋ, ବେଲ୍ ହେଲାନ ଘରକେ ଯିମା ଚଲ। ଯିମା ହେ ମା, ନାଇଁ ଗଲେ ଆର୍ ବାଟ ଅଛେ କା? ହେ ନନି, ତୁମର ଦାଦା ଯଦି ଜାନଲେ, ହେ ଉଠଲା ବଢ଼ିଆ ନାଇଁ ରଖଲ ନନି। ହା ଡଙ୍ଗର ତଲେ ଝରନ୍ ପାନି ବୁହେ ଖଳ ଖଳ, ବୁହେ ଖଳ ଖଳ। ଡଙ୍ଗର ତଲେ ଝରନ୍ ପାନି ବୁହେ ଖଳ ଖଳ, ମା ବୁହେ ଖଳ। ଏ ମୋର୍ ଗେହ୍ନି ରାନୀ, ଏ ମୋର୍ ସୁନ୍ଦରୀ ନନି, ଏ ମୋର୍ ସୁରମଣି, ବେଲ୍ ହେଲାନ ଘରକେ ଯିମା। ଏ ମୋର୍ ଗେହ୍ନି ରାନୀ, ଏ ମୋର୍ ସୁର ନନି, ଏ ମୋର୍ ଫୁଲକି ରାନୀ, ବେଲ୍ ହେଲାନ ସମିଆ ହେଲା ଘରକେ ଯିମା ଚାଲ। କେନ୍ତା ହଉଛେ ଯେ ଆଜ୍ଞା? ଭଲ୍ ନାଇଁ ଲାଗ୍ବା? ଏ ବାଉଡ଼ି ଉଢ଼ା କରି ଆଇଲେ ତମର ଆଜ୍ଞା। ହେ ନନି, ଆର୍ କେନ୍ତା ହେବା ବୋଲୁଛେଁ? ଶାଲ୍ ଉଢ଼ିଛନ୍ ଯେ ଦେଖି ନି ପାରବାର୍ ସେମାନେ। ହଏ, ଛେ ନନି, ଆଜ୍ଞା ମାନେ ଆସିକରି କିଛି କିଛି ମୁଦ୍ରା ଅର୍ପଣ କରିଛନ୍। ହଏ। ସେ ମା ନାରାୟଣୀ, ସେ ମା ଦୁର୍ଗା, ସେ ମା ମହିଷାମର୍ଦିନୀ ସବୁବେଳେ ଘଣ୍ଟ ଘୋଡ଼େ ରଖିଥାଉନ୍। ହଁ। ବଡ଼ ଆନନ୍ଦେ କବା। ହରି ବୋଲ। ଆଉ ଥରେ। ହରି ବୋଲ। ଛେ ନନି। ହଏ। ଇ ଗୁଟେ କଥା ମନେ ରଖିଥ। ଇବା କାଁ କଥା? ହଏ। ଆର୍ ନାରୀ ଜାତି ପରା ବୁଲା ନୁହେଁ ସତେ ଭଲ୍, ମନି ନୁହେଁ ସତେ ଭଲ୍, ମନି ନୁହେଁ ସତେ ଭଲ୍। ଲୁକେ ଅଛ ନାଇଁ ଜାନୁଛ ହେଇଯିବା ଲୋ କାଲ। ନାରୀ ଜାତି ପରା ବୁଲା ନୁହେଁ ସତେ ଭଲ୍, ନନି ନୁହେଁ ସତେ ଭଲ୍, ମନି ନୁହେଁ ବନି ଭଲ୍। ଗୋପପୁରେ ଜାନି ଗଲେ ହେଇଯିବା ଲୋ କାଲ। ତୁମର ଦଦା ଜାନି ଗଲେ ଦେବେ ଲୋ, ଏ ବନି। ହେ କେନ୍ଦୁ ବାଡ଼ିକେ ମନେ ରଖିଛ କି ପାସରି ଦେଲ ନା? ଆର୍ ମନେ ରଖିଛେଁ। ସେ ବୁଢ଼ା, ତମର ସେ ଦାଦା, କେନ୍ତାଟା ଜାନିଛ କାଁ? ତାର ପାଛେନ୍ ମୁଡ଼େ ଡେଙ୍ଗ୍ ହେଇଛେ। ଧଏଲା ଗେଡା ବୋଲେ ଛାଡ଼ଲା। ହେ ନନି, ହଁ। ତୁମର ଦାଦା ଜାନି ଗଲା ଛାଡ଼ି ଯିବା କେଁ, ପାନି ନିଭି ଯିବା କେଁ, ପାନି ଛାଡ଼ି ଯିବା କେଁ। ବେଲ୍ ହେଲାନ, ସମୟ ହେଲା, ବେଲ୍ ହେଲାନ, ସମୟ ହେଲା, ଘରକେ ଯିମା ଚାଲ। ଡୁଙ୍ଗର ତଲେ ଝରନ ପାନି ବୁହେ ଖଲ ଖଲ, ବୁହେ ଖଲ ଖଲ। ଡୁଙ୍ଗର ତଲେ ଝରନ ପାନି ବୁହେ ଖଲ ଖଲ, ମା ବୁହେ ଖଲ ଖଲ। ସୁଧରି ବନି, ହେ ମୋର୍ ସୁରୁ ନନି, ହେ ମୋର୍ ଚିକେ ନନି, ବେଲ୍ ହେଲାନ, ସମୟ ହେଲା, ଘରକେ ଯିମା ଚାଲ। ମାମୁଁ ଘର ନାଇଁ, ନାଇଁ ଛାଡ଼ଲା ନାଇଁ। ହଁ। ତମର ଦାଦା ଯଦି ଜାନଲେ, ହଁ, ନାଇଁ ରଖିଦିଅନ ନନି। ହଁ। ହେ ବାଟେ ବାଟେ ଯିମା ଯାଉଁ। ଚଣା ହେଲେ ଦେଖମା ନ। ହଏ ନୁ। ଯ ମା।